ରବିବାର, ଆର୍ ରବିବାର ଦିନ ସକାଲର ଭିଉ ଦେଖୁନ୍ କେନ୍ତା ମସ୍ତ ହେଇଛେ। ଆମର୍ ଛତ୍ ଉପର ବର୍ଷା ନେ ଭିଜି କରି ଯେ। ରାତିରେ ବର୍ଷା ହେଲା କେତେକା 3 ବଜେ ଆଡ଼ୁ ଧୁକା ପାଏନ୍ ଷ୍ଟାର୍ଟ ହେଇକରି ବର୍ଷା ହେଇଛେ ଟିକେ। ପୁରା ଏଟା ବର୍ଷା ନେ ଭଲ୍ ଲାଗୁଛେ ବୋଲି ଭିଜୁଛେ। ଏଟା କେତେ ପାଏନ୍ ହେଇଛେ ତାର୍ ପାଦେ, ହେଟା ଦେଖୁନ୍। ପୁରା ବଢ଼ିଆ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର ଗୁଟେ ନୂଆ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର ବ୍ଲଗ୍ ଭିଡ଼ିଓକେ ଇନୁ ଷ୍ଟାର୍ଟ କରିଦେମାନ। ଆଜି ହେଇଗଲାନ 16 ତାରିଖ, ରବିବାର। ଆଉ ଏଟା ତ ରଜ ଚାଲିଛେ। କାଲି ଥିଲା, ପରଦିନ ପହିଲି ରଜ, ସଜବାଜ, କାଲି ଥିଲା ରଜ ସଂକ୍ରାନ୍ତି, ଆଜି ହଉଛେ ଭୂମି ଦହନ, ଆଉ କାଲକେ ହଉଛେ ବସୁମତୀ ସ୍ନାନ। ରାତିରେ ବର୍ଷା ହେଲା ଆର୍ ଭୂମି ଦହନ କେନେ, ବାକି ଏତେ ଗରମ ଲାଗ୍‌ବା ଯେ ଆଜି ଭଲିଆ ଲାଗଲାନ। ଖରା ବି ବହୁତ ହେଲାନ ବାହାରେ, ଆର୍ ଝାଲ ବି ଗୁମ ଗୁମେଇ ଗଲାନ। ମୁଇଁ ଏଟା ଗାଧୁଆ ପାଧୁଆ ସାରିଦେଲିନ। ଆର୍ ହେଟା ତ ଛୁଆମାନେ ସବୁ ଟିଫିନ୍ ପତର ଖାଇ ସାରିଲେନ, ଆଜ୍ଞା ବି ଖାଇ ସାରିଲେନ। ଆର୍ ଚାଲୁନ୍, ଆଜିର ବ୍ଲଗ୍ ଭିଡ଼ିଓକେ ଇନୁ ଷ୍ଟାର୍ଟ କରିଦେମାନ। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଚ୍ୟାନେଲ୍‌ରେ ଯିଏ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ। ଏନ୍ତା ଟିକେ ଟିକେ ସପୋର୍ଟ କରି କରି ଭଲ ପାଇବା ଟିକେ ଟିକେ ଦଉଥୁନ୍। ଆପଣମାନଙ୍କର ସପୋର୍ଟ ଭଲ ପାଇବା ନି ହେଲେ ଆଗକେ ତ ଯେଇ ନି ହୁଏ, ଆପଣମାନେ ବି ଜାନିଛନ୍। ଆର୍ କାଣା କହେମି, ଚ୍ୟାନେଲ୍‌ରେ ଯିଏ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଭଲ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଚାଲୁନ୍, ଆଜି କାଣା କାଣା ରନ୍ଧାବଢ଼ା କର୍ମା ଯେ। ନାନୀମାନେ ତ ହେଟା ଭାତ ହେଇଯିବାନ ଭଲିଆ ଲାଗୁଛେ, 9 ବାଜିଗଲାନ ଟାଇମ୍। ଆରୁ ଖରା ତ ଏତେ ପୁରା ଯେ ନି କହନ, ଝାଲ ଗୁମ ଗୁମି ଯାଉଛେ। ଠିକ୍ ଅଛେ, କାଣା କାଣା ରାନ୍ଧମା, କାଣା କାଣା କର୍ମା ଯେ ଦେଖମା। ଚାଲୁନ୍, ଆଜି ଘରର କବାଟ ଦେଇଦଉଁ, ସବୁ କ୍ୱାର୍ଟରର ବଲ୍ବ ମାନେ ଏଇଟା ଜାଲି ଦେଇଥିସନ୍, କାଣା କହେବ। ବିନା ପଙ୍ଖାରେ ରହି ନି ହେବାର୍। ବର୍ଷା ହେଲେ ବି, ବହୁତ ବର୍ଷା ହେଲା ରାତି, ବାକି ରାତି ଖାଲି ନ ଭଲ୍ ଲାଗ୍‌ବା, ଏଛେନ୍ ତ ଭଲ୍ ଲାଗ୍‌ବାର୍ ନାଏ ଖାନି ନେବା। ସ୍କ୍ରିନ୍ ବି ଦେଇଦଉଁ ଇଆଡ଼େ ସ୍କ୍ରିନ୍। ଆଜି ହେଇଗଲାନ 16 ତାରିଖ, ଆର୍ ଆଜି ଫିର୍ ଅଛେ ମୋର୍ CLF meeting, କର୍ମା ଫିର୍ 2 ବଜେ। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। କାଣା କାଣା କର୍ମା ଯେ ଦେଖମା ଚାଲୁନ୍। ନିନି ହେଟା କଡ଼ା ଚାହା ଖାଇମି ପିଇମି ବଏଲା, ଆର୍ ସେଉ ଭୁଜା ଟିକେ ଖାଇମି ବଏଲା। କାହିଁ ସେ ଖାଇସି, ସେଉ ଭୁଜା ଏଟା ରଖିଦେଇଛେ, ମୁଇଁ ଖାଇଦେସି। ଆମର୍ ଚାଲିଛେ ଆଜି ଆମ୍ବିଲ୍ ତୁନ୍, ସେମି ମଞ୍ଜି ବାଇଗନ୍ ଆମ୍ବିଲ୍। ଖଡ଼ା ଅଛେ ବାରିଆଡ଼ଟା, ଟିକେ ମିଠା ନି କରି, ହେଥିର୍ ଲାଗି ନି ମିଶେ। ମିଠା। ଆର୍ ନାନୀ ଆନିଛନ୍ କେଡ଼େ କେଡ଼େ ଢାଡ଼କା ପତର୍, ମୁଇଁ ଯାଏସି ଏଟାକେ ଫିକି ଦେମି। ଆର୍ ବାରିଆଡ଼ୁ ଏନ୍ତା ଆନମି ଛୁଆ ଛୁଆ ପତର୍, ସୁନ୍ଦରୁ ସୁନ୍ଦରୁଟା, ସୁନ୍ଦରୁ ସୁନ୍ଦରୁ ପତର୍ ମତେ ଭଲ୍ ଲାଗ୍‌ସି, ଏଠି ଢପଡ଼ୁ ଢପଡ଼ୁଟା ଭଲ୍ ନି ଲାଗେ। ଫିର୍ ଚାଲନି ବାରିଆଡ଼େ, ଏଟା ଫିକିଦେମି ପତର୍, ନୂଆ ପତର୍ ଆନମି, ନୂଆ ପତର୍ ଆନମି। ବୁଢ଼ା ହେଟା ଗଲା। ଆମର୍ ବାରିଆଡ଼ର୍ ଖଡ଼ା ଶାଗ୍ ଗଛ୍ କେନ୍ତା ମସ୍ତ ହେଇଛେ ପତର୍, କେତେ ସୁନ୍ଦର ହେଇଛେ ଶାଗ୍। ଛୋଟ୍ ଛୋଟ୍ ପତର୍ ପୁରା ତୁଲି କରି ନେମି, ସୁନ୍ଦରଟା ବୋଲଛେ। ହେଟା ତ ପୁରା କେଡ଼େ କେଡ଼େ, ତାର୍ ହିସାବ୍ ନି। ବା ଗୋ ମା। ଦୁଲୁଥନ, ଦୁଲୁଥନ। ଏଟା ମୋର୍ ଫିର୍ ହେଇଗଲାନ ଲେଥା ତୁନ୍ ଆର୍ ଆଲୁ ଭଜା। ଫିର୍ ଯଉଁ ଟିକେ କାଣା ଗୁଟେ କର୍ମା। ହେଟା ତ ମୋର୍ ରନ୍ଧାବଢ଼ା ସରିଗଲା, ଲେଥା ତୁନ୍ ଆଲୁ ଭଜା ହେଇଛେ। ଆରୁ ମିଠା ପଲଉ ଫେର୍ ଟିକେ କର୍ମି ବୋଲଛେ। ଗିନେ ଚଉଲ୍‌କେ ବେଶୀ ନାଇଁ, ଟିକେ ଟିକେ ଖାଇଲେ ଭଲ୍ ଲାଗ୍‌ସି। ଆର୍ ଅଧିକା ଏତେ ଏତେ ଥାଲେ ଥାଲେ ଖାଇବ ବେଲେ ଟେଷ୍ଟ ବି ଭଲ୍ ନି ହେଲା ଭଲିଆ ଲାଗ୍‌ସି, ହେନ୍ତା ଲାଗ୍‌ସି। ଚଉଲ୍‌କେ ଟିକେ ଧୁଇ ଧୁଆ ଦଉଁ, ଶୁଖେଇ ଦଉଁ ଟିକେ। କାହିଁ ଗଲା ଧୁଇବାଟା? ଓ, ସେନେ ଅଛି। ଏତ୍କି ଚଉଲ୍‌କେ କର୍ମା, ସବକର୍ ଲାଗି ଟିକେ ଟିକେ। ଆର୍ ଗୁଡ଼ମରିଚ୍ ମସଲା ନଥିଲା, ଏଟା ବେଟି ଆନିଛେ, ଲେସିଙ୍ଗା ପତର୍, ତେଜ୍ ପତର୍ ସବୁ ଆନି ସାରଲିନ। ଏଛେନ୍ କରିଦେମା, ଲାଇନ୍ ଟିକେ ଆସୁ। ଭୋକ୍ ତ ନି କହନ, ପୁରା ବହୁତ ଲାଗି ଯାଇଥିଲାନ। ଆରୁ ନିନିକେ ଡାକଲି, ବାରିଆଡ଼େ ଦୁଲି ଖେଲୁଛେ। ବାବୁ ତ ଗାଧବାର୍ ନି ତେ। ଭୋକ୍ କଲା ବେଲେ ଖାଇଦଉନ ବୋଲଛ। ଆମର୍ ଲେଥା ହେଇଛେ, ଆଲୁ ଭଜା, ବରି ଫିର୍ ଭାଜ୍‌ମା ବୋଲୁଥିନୁ, କଲରେ ଧନ୍ୟବାଦ ହଉନ। ଭୋକ୍ କଲା ବେଲେ କାଁ, ଆଜ୍ଞା ହେଟା ଆମ୍ ଓଏଲ୍ କରି ଖାଉଛନ୍। ଉଧା ଇଛେ ଆର୍ ଖାଉଛେ, ତାଟିଆ ଥି ତାର୍ ମାନେ। ନିନିକେ ଫିର୍ ରଖିଦେଇଛେଁ, ଏତ୍କି ଖାଏସି ଅଧିକା ଯେ। ଭାତ୍ ତୁନ୍ ବାଢ଼ି ଆନିଛେଁ। ଆମ୍ ଓଏଲ୍। ଇଟା ଫିର୍ ଟାଇମ୍ ହେଇଗଲାନ, 3 ବାଜିଗଲାନ। ମୁଇଁ ପଲଉ ଭାତ୍ ଟିକେ କର୍ମି ବୋଲୁଥିନି, ମିଠା ପଲଉ କରିଦେସି ଟିକେ, ଭାରି କମ୍ ନ। ଏଇଟା ମୋର୍ ଥିଲା ମଞ୍ଚ ମିଟିଂ, ମିଟିଂ କରିଦେଲି। ଜଲଦି ଜଲଦି କରୁଁ। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, କାଣା କାଣା କର୍ମା ଯେ ଦେଖମା ଚାଲୁନ୍। ୟୁନିଫର୍ମ ଶାଢ଼ୀ, ଆଜ୍ଞାଙ୍କୁ ଇଟା କହିଲି ମୁଗଫୁଲି ହିଟାବାର୍ ଲାଗି, ହିଟେଇ ଦେଇଛନ୍ ସେ, ଆର୍ ନଡ଼ିଆ ଫାଲେ ଦେମା। ଏଟା ମୋର୍ ଚାଲିଛେ ପଲଉ ମିଠା ଭାତ ରାନ୍ଧବାର୍ ଲାଗି। ଟିକେ ଜିରା, ଲେସିଙ୍ଗିଆ ପତର୍, ଗୁଲମରିଚ, ତେଜ୍ ପତର୍ ଏନ୍ତା ଦେଇ ଦେଇଛେଁ। ଯାଣା ଯାଣା ଥିଲା ମୋର୍ ପାଖେ ବଲୁନ୍ ତ। ଏଟା ଭାଜି ଦଉଛେଁ ଘିରେ। ଘିର ବାସ୍ନା ତ ନି କମ୍ନ, ଯାହା ଲାଗି ଯାଉଛି ଯେ ପୁରା ମସ୍ତ ବାସ୍ନା ହଉଛି। ଧୁଇଲା ଚଉଲ୍ ଏତେ। ବୋଇଲେ କେନ୍ତା ଚୁଟ୍ ଚୁଟ୍ ଆବାଜ ହେଇକରି ଫୁଟିଗଲାନ। ଇହାଛିନ୍ ଦେଇଦେମା ଚଉଲ୍ ଟିକେ। କଲର୍ କମ୍ବିନେସନ୍ କେନ୍ତା ହ୍ୱାଇଟ୍‌ରେ ରେଡ୍ କେନ୍ତା ମସ୍ତ ହେଇଛେ ଦେଖୁନ୍। ଏଟା ମୁଇଁ ଗିନେ ଚଉଲ୍‌ଥି ଦୁଇ ଗିନା ପାଏନ୍ ଦେଇ ଦେଇଛେଁ ଆର୍ ବସେଇ ଦେଇଛେଁ। ଖାଲି ଦାବି ଦଉଁ, ହେଇଯିବା। ହଉ, ଦେଖମା 10 ମିନିଟ୍ ପରେ କେନ୍ତା ହେଇଥିବା ଯେ। ଏଟା ତ ମୋର୍ ମିଠା ପଲଉ ଭାତ ବସେଇ ଦେଇଛେଁ, ଆର୍ କେତେ ମିନିଟ୍ ଭିତରେ ହଉଛେ ଦେଖୁଁ ବୋଲୁଛେଁ। ନି ବନେନ ବୋଲୁଥିନି, କଧରି ଦଉଥିନି ଯେ ନାଇଁ, ନାଇଁ ଆଜ୍ଞା, ଫିର୍ ମୁଗଫୁଲି ହିଟାଲେ, ମଞ୍ଜି ହିଟାଲେ, ନଡ଼ିଆ କାଟଲେ ବୋଲେ ତାକର୍ ଖାଇବାର୍ ଇଚ୍ଛା ଅଛେ, ହେଲେ ବଇନି କରିଦେସି ବଇନି। ଏଟା କରିଦେଇଛେଁ, 15 ମିନିଟ୍ ଭିତରେ ତ ହେଇଯିବା। 3:45, 47 ହେଇଛେ। ପଲଉ ଭାତ ହେଇଯିବାର୍ ଲାଗି ରେଡ଼ି ହେଇଗଲାନ, ଟିକେ ଅଛେ ଜଷ୍ଟ, ପାନି ଟିକେ ଟିକେ ଶୁଖିଯାଉ, ଆର୍ ଭାତ ବି ଠିକ୍ ହେଇଯିବା, ଟିକେ ଟାଣ୍ ଅଛେ ବି। ମୁଇଁ ଦେଖବାର୍ ଲାଗି ଟିକେ ଇଟା ଖାଲି ଦେଖିଥିନି, ଟ୍ରାଏ କରି ଅଡ଼େଇ ଉଡ଼ା। ଏନି ଦେଖବ କାଁ କେନ୍ତା ହେଲା କାଣା ବୋଲିକିରି। ହେଇଯାଉ 3-4 ମିନିଟ୍, 5 ମିନିଟ୍। ହେଇଗଲା ଆମର୍ ପଲଉ ଭାତ, ଯେନ୍ ବାସ୍ନା ହଉଛେ ଘିର ଯେ ତ ନି କହନ। ଟିକେ ଟିକେ ଇଟା ଜଷ୍ଟ ଲାଗି ହେଇଥିଲାନ। ଆଉ ଚିନି ଲାଗି ବି ଏନ୍ତା ହେସି ଲାଗବାରଟା। ଥଣ୍ଡା ହେଇଯିବା। ଏନ୍ତା ମେଲା ହେଇକରି ଥାଉ। କରିଦେଇଛେନ୍ ତିନ୍ ଲୋକର୍ ଲାଗି, ଆଜ୍ଞା, ନିନିଆ ଆର୍ ବାବୁର୍ ଲାଗି। ମାନେ ଖାଇସାରୁନ୍ ଆର୍ ଖାଏମା ସଭେ ଟିକେ ଟିକେ, ସିଆଡ଼େ ନେଇକରି ସମସ୍ତଙ୍କୁ ଦେଇକରି। ଏମାନେ ଏଇଟା ଖାଉନ୍ ଆଗୁ, ଥଣ୍ଡା ହଉ। ଭଲ୍ ଲାଗୁଛେ? ବହୁତ କି ହେନ୍ତା? ବହୁତ। ତମକୁ ଯେ? ତମକୁ ନି ଦେଖେ, ଖୁଲା ବଡ଼ି ବାଲା। ମତେ ନି ଦେଖ ବୋଲଛନ୍ ଆଜ୍ଞା, ଏଟା ଯେ ଭଲ୍ ଲାଗୁଛେ ତ? ପୁରା ଭଲ୍। ପରିଆ ଗୁଟେ ଧର। ଭଲ୍ ଲାଗୁଛେ? ଖାଇ ଦେଖ ଆର୍ କହେବ। ତାକର୍ ତ ହେନ୍ତା ମିଠା ଜିନିଷ୍ ଫେଭରାଇଟ୍। ନିନି ଫିର୍ ଆଡ଼େ ଖାଉଛେ, ବାବୁକେ ଫିର୍ ଇଟା ନେଇ ଦଉଁ। ରଜ ଆଏଲା ରେ ଦୁଲି ଫାନ୍ଦଲ, ତୋର୍ ମଜା ନ ଇଟା। ଆମର୍ ମଜା, ମୁଇଁ ବି ମଜା ଖାଏ ଖାଏ ନି କରୁଛେଁ ନାଇଁ। ଦୁଇ ମାଝିର୍ ମଜା ଆଏଲା ରଜ, ଦୁଲି ଫାନ୍ଦଲେ ଏମାନେ। ମୁଇଁ ବି ଏଛେନ୍ ଟିକେ ଦୁଲୁଥିନି, ହେଟା ତାହାକେ ଟିକେ ବାରିଆଡ଼େ ଜୁଗିଥା ମତେ ବୋଲଛେ। ଯଉନ ବୁଆ, ଘରକେ ଚା। ହେନ୍ତା ହେଇଥିସନ୍ ଲଗେ। ଯେନ୍ଟା କରୁଥିଲେ କରୁଥିସନ୍ ନ। ଆଉ କେନ୍ତା ସେ? ଘରକେ ଆସି ଯାଇଛୁ ଆମେ, 7 କେତେ ହେଇଛେ ଗା, 7:45 କି କେତେ ଗୁଟେ। ଆଉ ଆଜିର ଗରମର କଥା ତ ନାଇଁ କହୁନ, ଯାହା ଲାଗିଛେ ଯେ, ଯାହା ଲାଗୁଛେ ଯେ, ହେଟା ଉଡ଼ାଜାହାଜ ଦେଖଲୁ, ଏ କଥା ହଉଥିଲୁ। କେନ୍ଟାରେ ମା ସେ ଉଡ଼ାଜାହାଜ? ଭିଡିଓରେ ଟିକେ ଦେଖେଇଦେମା। ଓ, ପଲେଇ ଗଲାନ ବହୁତ ଦୂରିଆ, ଆପଣମାନେ ଦେଖି ନି ପାରନ୍, ଜାନି ନି ପାରନ୍। ବାକି ଜହ୍ନ ଆଲୁଅ ଦେଖୁନ୍, ପୁରା ମସ୍ତ ଲାଗୁଛେ। ଆଉ ବାହାରେ ବାକି ଭଲ୍ ଲାଗୁଛେ, ପବନ ପବନା ନି ମାରବାର୍, ବାକି ପଙ୍ଖା ଲଗେଇଛୁ। ଖାନା ପିନା ନି ହେବାର୍ ତେଲ୍, ଯିମା ଫିର୍ ଖାନା ପିନା। ବତରି କିରା ବାହାରୁଛନ୍, ହେଟା ପଣ୍ଠି ପୁଣ୍ଠା ଦେଲି ଗଦେଇ ଦେଇଛେଁ, ଚାଟି ହେଇଯାଉଛନ୍। ସବୁଆଡ଼େ ଲାଇନ୍ ପୁରା ଲିଭେଇ ଦେଇକରି ମୁଇଁ ଚାଲଲି ଉପରକେ। କେନେ ବାହାରୁଛନ୍ କାଣା ଯେ ଦେଖବା, ସବୁ ଲିଭେଇ ଦେବାର ଅଛି। ଜଲ୍ଦି କାମ ସରଲେ ଯିମି ବୋଲବ ଯେ ହଉଛି କେଁ? ଟିକଲିରୁ ଲାଲ ପାଏନ୍ ବାହାରୁଛି କାଁ ହେଲେ। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ବ୍ଲଗ୍ ଭିଡିଓ ଏତ୍କି ନ। ଆଶା କରୁଛେଁ ଭଲ୍ ଲାଗ୍ବା। ଇ ବଲ୍ବ ଫିର୍ ଲିଭାବାର ଅଛେ। ମୋର୍ ସାଙ୍ଗେ ସାଙ୍ଗେ କିରା ମାନେ ଏଟା ଲଟକି ଲୁଟକା କରି ପଲେଇ ଆଉଛନ୍ ଉପରକେ। ରହୁଛେଁ friends, bye bye, good night, ଜୁହାର, ଜୟ ମା ସମଲେଇ, ଜୟ ସିଲିଆ ବୁଢ଼ା।